ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟାର ବ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇହାଦେ ଟାଇମ୍ ହେଇଗଲାନ 5:30। ଟା ଗଧା ପଧା ସାରିଗଲିନି, ଘରର୍ ପୂଜା ପାଠ ସାରଲୁନ, ଆଉ ତିଲକ ଚନ୍ଦନ କରି ସାରଲୁନ। ଆଉ ଇହାଦେ ଯିମା ମନ୍ଦିରକେ ଯାଉଁ, ଆଲତି ହେବା। ତ ଭିଡ଼ିଓରେ କଣ୍ଟିନ୍ୟୁ ମୂଲରୁ ଶେଷ ତକ୍ ଦେଖୁନ୍ ଭିଡ଼ିଓ। ଭିଡ଼ିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍‌ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଯିମା ଯାଉଁ ଇହାଦେ ମନ୍ଦିରକେ, ଆଉ ମନ୍ଦିରରୁ ଦର୍ଶନ କରି କରି ଆଇଲେ ବାକି କାମ୍ ଧାମ୍ ଫେର୍ କର୍ମା। ଆଉ ଏଇଟା ଟିକେ ଆଜି ନିକେ ପୁରା ଥଣ୍ଡା ଟିକେ ଟିକେ ସକାଲୁ ଲାଗଲାନ, ଆଉ ଶୀତଉଛେ ତାର୍ ମାନେ। ବର୍ଷା ପାଗ ମାନେ ହେଇଛେ ସବୁଆଡ଼େ, ସେ ବର୍ଷାର ଲାଗି ନି ଏଇଥର ଜଲ୍ଦି ଥଣ୍ଡା ଲାଗ୍ବା କାଏଁ ସେ। ଆରୁ ଆଜି ଫେର୍ ଆମେ ଯାଇଥିଲୁ ଯେନ୍ କାଲିକା ନି ସେ ଗଙ୍ଗା ଶ୍ରାଦ୍ଧ ଘର୍, ବୋଇଲେ ପୁରା ହଇରାଣ ଲାଗିଗଲା, ଉଠବାକେ ଇଚ୍ଛା ନି ଲାଗୁଥି, ପୁରା ଏତେ କଧରା ଲାଗୁଥିଲା ଯେ ନି କହୁନ। ଆର୍ ଥଣ୍ଡା ଟିକେ ଟିକେ ହେଲେ ନି ଉଠବାକେ ବି ଇଚ୍ଛା ନି ଲାଗେ ତେତ୍‌କେ। ଯେ ଏଇଥର ମଗଶିର୍ ମାସେ କାଏଁ ସେ ଟିକେ ଥଣ୍ଡା ଲାଗ୍ବା। ବୋଇଲେ ଯେନ୍ଟା ହେଲେ ବି ତ କାମ୍ ତ ନିଜେ କରବାକେ ପଡ଼ବା ଏକା। ତ ଯାଉଁ ଯିମା ମନ୍ଦିରକେ ଇହାଦେ, ଆଉ ଆଲତି ଦର୍ଶନ କରି କରି ଆଏମା। ଏଟା ସକାଲେ ଟିଫିନ୍‌ର ଲାଗି ଏଟା ଚନା ତରକାରୀ ବନଉଛେଁ। ତ ଆମର୍ ତରକାରୀ ବି ରେଡ଼ି ହେଇଗଲାନ। ଏଟା ଆଲୁ ଚପ୍ ବନାମି ଇହାଦେ, ହେଥିର ଲାଗି ଏଟା ଚନା ଘୁଗୁନି ତରକାରୀ ବନଉଛେଁ। ତ ଏଟା ସକାଲୁ ଟିଫିନ୍ ବନଉଛେଁ, ଆଉ ଆଜି ଆଲୁ ଚପ୍ ବନଉଛେଁ। ତ ଆଜି ନିକେ ପ୍ରଜ୍ଞା ତାର୍ ମା ଘରକେ ଯିବା, ଆରୁ ବୁଲି ବୁଲା କରି ଆସିଲେନ। ଆର୍ ଏଟା 2 ଦିନ ରେଷ୍ଟ କଲେ, ଆରୁ ଯେ ଯିବା ଏଟା ଆଜି ସୋମବାର, ଆଜି ସୋମବାର ଦିନ ଯିବା। ବୋଇଲେ ଏଟା ଟିଫିନ୍ ପତର ଆଗ ବନେଇ ଦେସି। ତ ଏଟା ଦଶରା ମାସେ ତ ଯାଇ ନି ପାରଲା, ବୁଲିଗଲେ ବୋଲିକରି ଏଟା ଯିବା ଇହାଦେ। ଆଜି ଆଲୁ ଚପ୍ ଚେପ୍ଟାଟା କରମି। ଅଧା ଆର୍ ଗୋଲଟା ଅଧା। ବଢ଼ିଆ ହେସି ଚେପ୍ଟାଟା କଲେ। ଆର୍ ଡବଲ୍ ଛାନଲାଟା ନି ଆଉ ଟିକେ ବଢ଼ିଆ ହେସି। ବାକି ଏଟା ଟାଇମ୍ ଦରକାର ଇହାଦେ। ଖାଇବାକେ ଯାଉଛନ୍ ଦିଦିମାନେ। ଆଜି ପୁରା ଆଲୁ ଚପ୍ ବଢ଼ିଆ ସଫ୍ଟ ହେଇଛେ ପୁରା। ଆଜି ଗୁଟେ ଟ୍ରିକ୍‌ରେ ବନେଇଛେଁ, ବୋଇଲେ ନି ପୁରା ଉପର ପୁରା କଡ଼ମଡ଼ା ହେଇଛେ ଆର୍ ଭିତର ପୁରା ସଫ୍ଟ। ଦେଖୁନ୍ କେନ୍ତା ଆବାଜ ହଉଛେ ପୁରା। ବାହାରଲ ନ ପ୍ରଜ୍ଞା ଯିବାର୍ ଲାଗି ମା ଘରକେ? ଏଁ? କେତେ ଦିନ ରହେବୁ ଗଲେ? ମାସେ ରହେବୁ? ବୋଇଲେ ଇନର୍ ମା ମାନେ ତୋତେ ଭୁକେ ମାରୁଛନ୍ ବୋ। ଏଁ? ସବୁ ଧର୍, ଯେନ୍ ଯେନ୍ଟା ହେଟା ଦେବାଟା ମାନେ ବି ଭର୍। ଚୁଡ଼ି ଚୁଡ଼ା କାଣା କାଣା ଯେନ୍। ଚୁଡ଼ି ଚୁଡ଼ା ଭର୍ ରେ ସବୁ। ସେ ଭୋଗ ଭୁଗା ବି ଧର୍। ହେଁ? ହଁ, ଭର୍ ଆଗ ସୋର୍ କରି କରି ସବୁ ଭର୍ ଦେ। ଜଲ୍ଦି ଆଇବୁ ପଲେ। ଆଲୁ ଚପ୍ କଲି ଯେ ମୁଇଁ ଫିର୍ ନି ଖାଏ ବେଲେ ଏଟା ତାଲେ ଫେର୍ ଚୁଡ଼ା ଉପମା ଟିକେ ବନେଇ ଦଉଛନ୍। ତ ଟିଫିନ୍ ବି ନେମି ବୋଲଛେ ଆରୁ ଖାଏବା ବି। ତାର୍ ମନ୍ ଯେନ୍ ଦିନ ଯେନ୍ଟା ଲାଗଲା, କେନ୍ ଦିନ ଗରମ୍ ଭାତ୍ ହେଇଗଲେ ତ ଖାଇସି, ନି ହେଲେ ଫ୍ରାଏ ରାଇସ୍ ଟିକେ କରିଦେସି, ଯେନ୍ ଆମର୍ ଜିରା ରାଇସ୍ କି ଯେନ୍ଟା ହଉ, ବଏଲେ ସେଟା ଖାଇଦେସି ଆର୍ ଯାଏସି, ନାଇଁ ହେଲେ ବାସି ଭାତ୍ ବି ଖାଇସି। ଆରୁ ବାସି ଭାତ୍ ତାର୍ ତ ଫେଭରାଇଟ୍ ଏ, ତାହାକେ ଅଲଗା କିଛି ନ, ବାସି ଭାତ୍ ଟିକେ ଦେଲେ ଖାଏବା ବୋଇଲେ ନିକେ। ସବୁଦିନ ଆର୍ ସମାନ ଖାଏବାକେ ଇଚ୍ଛା କରବା କେଁ, ହେଥିର ଲାଗି କେନ୍ ଦିନ ଯେନ୍ଟା ମନ୍ ଲାଗ୍ସି ସେଟା କହେସି ବୋଇଲେ ଚୁଡ଼ା ଉପମାକେ ଖାଏସି ସେ, ହେଥିର ଲାଗି ଏଟା ବନେଇ ଦଉଛେଁ। ତ ଆଜି ନିକେ ଏଟା କଞ୍ଚା ମୁଗଫଲି ଦେଇକରି ବନେଇଛେଁ। ଆସ୍ବେ କି କି? ହେନ୍ତା? ଏକା ସାରିଆ? ହଁ, ଠିକ୍ ହେ, ମଜା ଲାଗ୍ବା ସିନେ। ଏକଲା ରହେଲେ ବୋଲେ ମଜା ଲାଗ୍ବା, ନାଇଁ? ହଁ। ହଁ। ଇଆଡ଼େ ଟିକେ ଦେଖ, ହାଏ କରିଦେ, ବାଏ ବାଏ କରିଦେ, ଯାଉଛେଁ ବୋ। ଏଟା ଆମର୍ ସମଧି ଶାଗ୍ ଆନି ଦେଇଥିଲେ, ମୁନଗା ଶାଗ୍ କେତେଟେ। ସବକୁ ବାଣ୍ଟିମି ଯାଉଛେଁ ମୁଇଁ, ଆମେ ଦୁରା ରଖ୍ମୁ ଆର୍ ଦେମୁ, ଏତେଟେ ଆର୍ ଖାଇ ହେବା କେଁ? ଆମର୍ ଗାଁରେ ଯେତେ ଗଛ୍ ଜଗାଲେ ବି ନି ଜାଗବାର୍ କେ। ବୋଇଲେ ଏଇଟା ଦାଦା ପ୍ରଜ୍ଞାକେ ନେଇଥିଲେ ଯେ ଆନି ଦେଇଥିଲେ। କେତେ ମୁନଗା ଶାଗ୍, ଆର୍ ଏ ଘର୍ ମୁନଗା ଶାଗ୍ ବହୁତ୍ ଟେଷ୍ଟ ଲାଗ୍ସି ପୁରା। 2 ଦିନ୍ 3 ଦିନ୍ ରଖିକରି ଖାଇଲେ ବି ନି ପିତା ନି କରେ, ଭଲ୍ ଶାଗ୍ ଏ। ଇଟା ରନ୍ଧା ସରିଲାନ, ଆଉ ଆଜି ଲେଟ୍ ହେଲା ଟିକେ ରନ୍ଧା। ତ ଇଟା ଆମର୍ କଦଲୀ ଭଜା କରିଦେଇଛେଁ, ଆଉ ଇଟା ମୁଗ୍ ଦାଲ୍, ଆଉ କଞ୍ଚା ମିର୍ଚା ପରଝିଛେ, ଲେସୁନ୍ ଆଉ କଞ୍ଚା ମିର୍ଚା। ଆଉ ଇଟା ହଉଛେ ମୁନଗା ଶାଗ୍, ଯେନ୍ଟା କି ପ୍ରଜ୍ଞା ଘରେ ଆନି ଦେଇଥିଲେ, ସେଟା ରାନ୍ଧିଛେଁ। ଆଉ ଯେ ପତର୍ କୋବି ଭଜା କରିଛେଁ, ଯେନ୍ଟା କି ଇଟା ଅଙ୍ଗରା ଅଙ୍ଗରା ବୋଇଲେ ସିମ୍ରେ ବସିଥିବା, ଆଉ ଟିକେ କଡ଼କଡ଼ା ହେବା ତାଲି। ତ ରନ୍ଧା ଆଜି ଏତେ ରାନ୍ଧମାର୍, ଅଲଗାଟା କିଛି ନାଇଁ ରାନ୍ଧୁନ ବି। ଟାଇମ୍ ପୁରା ହେଇଗଲାନ, ରନ୍ଧା ବଢ଼ା ସରିଲା ଇହାଦେ।